ସ୍ୱାଗତ କରୁଛେଁ ମୁଇଁ ମୋର୍ ଚ୍ୟାନେଲ୍‌କେ, ରୁନକ ରୋଶନୀ ଚ୍ୟାନେଲ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ କେନ୍ତା ଅଛନ୍ ଯେ କମେଣ୍ଟ ବକ୍ସରେ ବତାବେ। ଆଉ ଲାଇକ୍, ସେୟାର, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। ଆଉ ନୂଆ ଯିଏ ଅଛନ୍ ସେ ସବସ୍କ୍ରାଇବ୍ କରବେ। ଦେଖୁନ୍, ଇଟା ମୋର୍ ଆଇ ଶାଶୁ ଆନ୍, ଇଟା ମୋର୍ ଶଶୁରର ମା। ଆଉ ଇତାକୁ 95 ଇୟର୍ ହେଲାନ। ଆଉ ସେ ନିଜେ ଗଧା କଚା ସବୁ କରିପାରୁଛନ୍। ଆଉ ବଢ଼ିଆ ଅଛନ୍। Good morning all friend. ଦେଖୁନ୍, ମୁଇଁ ଆଜି ଇଡଲି ବନଉଛେଁ। ଇଟାକେ ଏନ୍ତା କର୍ମା, କମ୍ କମ୍ ଦେମା, ମୁଇଁ ପୁର୍ ଟିକେ ଦେମି ଏଥିରେ। ପୁର୍ ଇଡଲି ଆଜି ବନାମା। ଇଟା ହଉଛେ ନଡ଼ିଆ କି ପଗା ହେଇଛେ ଗୁଡ଼ରେ। ଦେଖୁନ୍, ବନେଇକିରି ଏନ୍ତା ରଖିଥିସୁଁ ଆମେ। ତାକେ ବନେଇ ଦେଖବେ, ବହୁତ ବଢ଼ିଆ ଲାଗ୍ସି। ଆଉ ଟିକେ ଟିକେ ଦେଇଦେମା ତାର୍ ଉପରେ, ଢାପି ହେବା ଯେନ୍ତା। ଟପ୍ ଟପ୍ କରିଦେବି ଯେ ବସି ଯାଏସି, ଭଲ୍ ହେସି। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇଡଲି ବସେଇଛେଁ ଏଟା। ଦେଖୁନ୍, ମୁଇଁ ଖଟା ବି କରୁଛେଁ। ଚଟନି, ଚନା ଚଟନି, ଡାଲି ଚଟନି ଏଟା ବନେଇଛେଁ ବି ପଡ଼ୁଛେଁ। ଦେଖୁନ୍, ତେଜ୍ ପତର୍ ଦେଲି, ପିଆଜ ଦେଇଦେମା। ଦେଖୁନ୍, ମସଲା ଦେଇଦେଲି, ବଟା ମସଲା। ଭଲକି ଭାଜ୍ମା। ଦେଖୁନ୍, ହଲ୍ଦି ଦେଇଦେଲି। ଭାଜି ହେଇଥିବା ଦେଖୁନ୍, ଏଥିରେ ମୁଇଁ କଟା ଟମାଟର ଟିକେ ଦେମି। ମସଲା ଗୁଣ୍ଡ ଟିକେ ଦେମି। ଜିରା ଆଉ ଧନିଆର ପାଉଡର ଏଇଟା ଭାଜିକିନା କରିଛେଁ। ଦେଖୁନ୍, ମିର୍ଚା ବି ସେଥିରେ ଟିକେ ପଡ଼ିଛେ। ଭଲ୍ କିନା ଭାଜିଦେମା ଟିକେ। ଟମାଟର ଟିକେ ପାଏନ୍ ବାହାରି ଦେମା, ଟିକେ ତାକେ ଢାପି ଦେମା, ପାଏନ୍ ବାହାରି ପଡ଼ବା ଟମାଟୋରୁ, ସିଝିଯିବା ଟମାଟୋ। ୟା ତେଲେ ସନ୍ତଲିକିନା ମୁଇଁ ରଖିଥିଲି, ଦେଖୁନ୍ ଛତି ଆଜି ସୁଖାରେ ବନାମା। ଆଉ ଆଲୁ ନାଇଁ ସିଝେଇ, ସାଦା ଆଲୁ ଇଟା କାଟି ଦେଇଛେଁ ମୁଇଁ, ଦେଖୁନ୍ କେନ୍ତି କରି ବନାମା। ଦେଖୁନ୍, ଟିକେ ଟିକେ ପାନି ବାହାରି ଆଲାନ ଟମାଟୋରୁ। ଏଥର ଏଟାକେ ଭଲ୍ କିନା ବିଲେଇ ଦେମା ଟମାଟୋକେ। ଆଉ ଟିକେ ବିଲବା। ଦେଖୁନ୍, ଟମାଟର କେନ୍ତା ବିଲି ଆଲାନ ଯେ। ଏଟା ମସଲା ଭାଜି ସାରଲା। ଏଥର ଏଥିରେ ଛତି ପକାମା ଆଉ କଞ୍ଚା ଆଲୁ ଆଉ ମାଖନ୍ ଟିକେ ବି ଯାଉଛି। ଦେଖୁନ୍। ଦେଖୁନ୍, ନୁନ୍ ଦେମା, ସ୍ୱାଦ ଅନୁସାରେ ନୁନ୍। ଢାଙ୍କିଦେମା ଆଉ ଢାଙ୍କିଦେମା ତାକେ। ତାକେ ଢାଙ୍କିଦେମା। ଦେଖୁନ୍, ତେଲ୍ ଦେଇଛେଁ ମୁଇଁ ଏଟା, ତେଲ୍‌କେ ଦେଖୁନ୍, ଏନ୍ତା ଏନ୍ତା କରିଦେବାର୍, କରିଦେବେ ତ ହେଇଯିବା, ସଫ୍ଟ ହେଇଯାସି, ବଢ଼ିଆ ଆସି। ଯଦି ତେଲ୍ ଟିକେ ଦେଇଦେଲେ ହାତେ ବି ନାଇଁ ଲାଗେ ଆଉ ଭଲ୍ ଲାଗ୍ସି। ଦେଖୁନ୍, ଇଟା ମୁଇଁ ଢାପି ଢାପି କରି ସିଝେଇ ଦଉଛେଁ। ମାଖନ୍ ଟିକେ ଆଉ ଆଲୁ ଟିକେ ଦେଇଛେଁ, ଢାପି ଢାପି କରି ସିଝାମି। ସିଝଲାନ ଟିକେ ଆଲୁ। ଦେଖୁନ୍, ସିଝଲାନ ଆଲୁ, ଏନ୍ତା ପୁରା ବଢ଼ିଆ ଲାଗ୍ସି। ଦେଖୁନ୍, ଗରମ ମସଲା ଟିକେ ମୁଇଁ ପକେଇଦେମି ତାର୍ ଉପରେ। ଇଟା ମୁଇଁ ଛତି ପୁରଗା କରୁଛେଁ। ଦେଖୁନ୍, ଏଥିରେ ଆଉ କିଛି କରା ନାଇଁ ପଡ଼େ, ଇଟା ଏନ୍ତି ହିଁ ଖାଏସନ୍ ପଖାଲେ, ବଢ଼ିଆ ଲାଗ୍ସି। ଏନ୍ତା କରି କରବେ ଆର୍ ଖାଏବେ, ଗୁଟେ ଭଲ୍ ଲାଗ୍ସି। ଟ୍ରାଏ କରି ଦେଖବେ। ଇଟା ହେଇଗଲାନ ମୋର୍ ଛତି ପୁରଗା। ଦେଖୁନ୍, କେନ୍ତା ହେଇଛେ ଯେ। ହେଇଗଲା ମୋର୍ ଛତି ପୁରଗା ଇଟା। ଦେଖୁନ୍, ଦେଖୁନ୍, ଇଟା ବହୁତ୍ କିନା ଶୁଖିଗଲା। ଏଟା ବଢ଼ିଆ ହେଇଛେ ଦେଖୁନ୍। ମାତ୍ର ତେଲ୍ ଟିକେ ଦେଇଦେଲେ ନା ହାତେ ବି ନାଇଁ ଲାଗେ। ଲେକିନ୍ ହାତେ ବି ନାଇଁ ଲାଗେ, କାହିଁ ନାଇଁ ଲାଗେ, ବଢ଼ିଆ ହେସି। ତେଲ୍ ଟିକେ ଦେଇଦେବେ, ଆଉ ଚିପି ଦେବେ, ଚିପି ସାରିଲା ପରେ ବଢ଼ିଆ ହେସି ଏଟା। ଆଜ୍ କାଣା କାଣା ରାନ୍ଧିଛେଁ, ଏଇଟା ଆମ୍ବିଲ୍, ଏଇଟା ଦାଲି, ଆଉ ଏଇଟା ନଡ଼ିଆ ଭଜା। ନଡ଼ିଆ ଭଜାର ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି ଦିନେ। ଆଉ ଏଇଟା ତରକାରୀ, ମିକ୍ସ ତରକାରୀ, ଅମୃତଭଣ୍ଡା ଦେଇଛେଁ, ତାପରେ ପୁଟଲ୍, ଆଲୁ, ମାଖନ୍, ବାଇଗନ୍, ଚନା ସବୁ ଦେଇଛେଁ ଆଉ ରାନ୍ଧିଛେଁ ଏଇଟା। ଦେଖୁନ୍ ତରକାରୀ, ଆମ୍ବିଲ୍। ଭିଡ଼ିଓ ମାନେ ଯଦି ଭଲ୍ ଲାଗୁଥିବା ଆପଣମାନଙ୍କୁ, ମାନେ ଲାଇକ୍, ସେୟାର, କମେଣ୍ଟ କରିଦେବେ, ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଭିଡ଼ିଓ ମାନେ କେନ୍ତା କେନ୍ତା ଲାଗୁଛେ ଯେ କମେଣ୍ଟ ବକ୍ସରେ ବତାବେ। ବାଏ।